ଆଜି ମୁଇଁ ନେଇକରି ଆସୁଛେଁ ବହୁତ ବଢ଼ିଆ ଟେଷ୍ଟି ବ୍ରେକଫାଷ୍ଟର ରେସିପିଟେ, ଯେନ୍ଟା ବନାବାର୍ ଲାଗି ମାତ୍ର 5 ମିନିଟ୍ ଲାଗବା, କିନ୍ତୁ ଟେଷ୍ଟ ବହୁତ ବଢ଼ିଆ ଲାଗବା। ବଡ଼ ତ ବଡ଼, ଛୁଆ ବି ବହୁତ ଖୁସିରେ ଖାଇବେ। ତ ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ୍ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ରେସିପି ଷ୍ଟାର୍ଟ କର୍ମା। ରେସିପିଟା ବନାବାର୍ ଲାଗି ମୁଇଁ ଇନେ ବେସନ୍ ନେଇଛେଁ 1 କପ୍। ତ ଇନେ ମୁଇଁ ଗୁଟେ ବାଉଲଟେ ନେଇଛେଁ, ବାଉଲ ଉପରେ ମୁଇଁ ଗୁଟେ ଜାଲିଟେ ରଖିଦେଇଛେଁ। ବେସନ୍କେ ଚାଲି କରି ନେବାର ଦ୍ୱାରା ଲମ୍ପସ୍ ନି ହୁଏ ଆଉ ବହୁତ ବଢ଼ିଆ ସ୍ମୁଥ୍ ବେଟରଟେ ରେଡି ହେବା। ତ ଇନେ ମୁଇଁ ଚାଲି କରି ରେଡି କରିଦଉଛେଁ ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ କରି ଚାଲି କରି ରେଡି ହେଇଯାଇଛେ। ଏବେ ଏଥିରେ ଦେଇଦେବି ଚାଉଲ ଚୁନା 2 ଚାମଚ। ବହୁତ ବଢ଼ିଆ କ୍ରିସ୍ପି ହେସି ଆମର୍ ନାସ୍ତାଟା। 1 କପ୍ ବେସନରେ 2 ଚାମଚ ଆପଣ ଚାଉଲ ଚୁନା ନେବେ। ଇନେ ଏବେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଏବେ ଏଥିରେ ଦେଇଦେବି ଚିଲି ଫ୍ଲେକ୍ସ, ଆପଣ କଞ୍ଚା ଲଙ୍କା ବି ଏଥିରେ ଦେଇପାରବେ। ଅଧା ଚାମଚ ମୁଇଁ ଇନେ ଜିରା ଦେଇ ଦଉଛେ ଆଉ ଭଲ ଭାବେ ତାକେ ଗୁଲେଇ ନେବି। ଯଦି ଚାଉଲ ଚୁନା ନି ଥିବା, ଆପଣ ଆରାରୁଟ ପାଉଡର ବି ନେଇ ପାରବେ, କିନ୍ତୁ ଚାଉଲ ଚୁନା ଦେଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଆଉ ବହୁତ ବଢ଼ିଆ କ୍ରିସ୍ପି ବି ହେସି। ଇନେ ଗୋଲେଇ ସାରିଲା ପରେ ସେଇ କପରେ ମୁଇଁ, ଯେନ୍ କପରେ ମୁଇଁ ବେସନକେ ମାପି କରି ଦେଇଥିଲି, ସେଇ କପରେ ମୁଇଁ ଇନେ 1 କପ୍ ମୁଇଁ ପାଣି ନେଇଛେଁ, କିନ୍ତୁ ଅଧା ଦେବି। ଫାଷ୍ଟରୁ ଆପଣ ବେଶୀ ପାଣି ନି ଦେବେ, ଭଲ ଭାବେ ଗୋଲେଇ ନି ହୁଏ। ଇନେ ଅଧା ପାଣି ଦେଇକରି ମୁଇଁ ଭଲ ଭାବେ ଟିକେ ଗୋଲେଇ ନଉଛେଁ, ତାରପରେ ମୁଇଁ ବାକି ପାଣିଟାକେ ଦେଇଦେବି। ଇନେ ବାକି ଯାହା ଅଧା ପାନିଟା ଥିଲା, ସେ ଅଧା ପାନି ବି ଦେଇକରି ଇନେ ଭଲ ଭାବେ ଟିକେ ଗୋଲେଇ ଦେବି। ଇନେ ଏବେ ୱିସ୍କର ହେଲ୍ପରେ ମୁଇଁ ଭଲ ଭାବେ ତାକେ ଗୋଲେଇ ନେବି। ବହୁତ ବଢ଼ିଆ ଗୁଟେ ସ୍ମୁଥ୍ ବେଟରଟେ ଆମେ ଇନେ ରେଡି କର୍ମା। ବେଶୀ ମୋଟା ନି କରବେ ନା ବେଶୀ ପତଲା ବି ନି କରବେ। ଇନେ ବେଟର ଟିକେ ମତେ ଗାଢ଼ା ଲାଗୁଥିଲା, ଏବେ ମୁଇଁ ଏଥିରେ ଆଉ ଅଧା କପ୍ ମୁଇଁ ପାନି ଦେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଅଧା କପ୍ ନେଇଛେଁ ପାଣି। ଆପଣକେ ଯେତ୍କି ଦରକାର ହେବା, ଆପଣ ସେତ୍କି ଦେବେ, ବେଶୀ ପାଣି ନି ଦେବେ। ମୁଇଁ ଆପଣକେ ଦେଖଉଛେଁ ବେଟରର କନସିଷ୍ଟେନ୍ସି। ତ ଇନେ ଦେଖିପାରୁଥିବେ, ମୁଇଁ ବେଟରକେ ଭଲ ଭାବେ ଫେଟି ଦେଇଛେଁ, ଭଲ ଭାବେ ଗୋଲେଇ ଦେଇଛେଁ ଆଉ ବହୁତ ବଢ଼ିଆ ସ୍ମୁଥ୍ ବେଟରଟେ ରେଡି ହେଇଯାଇଛେ। ଆପଣକେ ମୁଇଁ ଦେଖଉଛେଁ। ଇନେ ଦେଖିପାରୁଥିବେ, ବେଟର ଆମର ରେଡି ହେଇଯାଇଛେ ଆଉ ବହୁତ ବଢ଼ିଆ ଭାବେ ସ୍ମୁଥ୍ ହେଇଛେ। ଭଲ ଭାବେ ଫେଟି ଦେବେ, ଆମର ନାସ୍ତା ବି ବଢ଼ିଆ ଭାବେ ହେବା। ଏବେ ଏଥିରେ ଆମେ କିଛି ପରିବା ଆଡ୍ କର୍ମା। ତ ଇନେ ମୁଇଁ ନଉଛେଁ ପିଆଜ ଗୋଟେ ମିଡିୟମ ସାଇଜର, ତାକେ ଛୋଟ ଛୋଟ କାଟି ଦେଇଛେଁ। ତାର ସାଙ୍ଗେ କ୍ୟାପ୍ସିକମ୍ ଫାଲେକେ ଛୋଟ ଛୋଟ କାଟି କରି ନେଇଛେଁ। ଆଉ ଇନେ ମୁଇଁ ଟମାଟର ଗୋଟେ ମିଡିୟମ ସାଇଜର ଥିଲା, ତାର ମଞ୍ଜିକେ ମୁଇଁ ବାହାର କରିଦେଇଛେଁ, ତାକେ ଦେଇଦେବି। ଆଉ ଇନେ ସିଝା ଆଲୁ ନେଇଛେଁ, ତାକେ ଭଲ ଭାବେ ଟିକେ ଚଟକି ଦେଇଛେଁ। ଆଲୁକେ ଇନେ ଗ୍ରେଟ୍ କରି କରି ବି ନେଇ ପାରବେ, ମୁଇଁ ହାତରେ ଚଟକି ଦେଇଛେଁ। ଏବେ ଫ୍ଲେଭର ଲାଗି ଇନେ ମୁଇଁ ଭୁସଙ୍ଗ ପତ୍ର ନଉଛେଁ, ଆପଣ ଧନିଆ ପତ୍ର ବି ଦେଇ ପାରବେ। ଭୁସଙ୍ଗ ପତ୍ରକେ ଟିକେ ହାତରେ ମୁଇଁ ଚିରି କରି ଇନେ ଦଉଛେଁ। ଛୋଟ ଛୋଟ କରି କରି ଦେବେ, ତାର ଫ୍ଲେଭର ଆଉ ବଢ଼ିଆ ଆଏସି। ତ ଇନେ ମୁଇଁ ଦେଇ ଦଉଛେଁ ଭୁସଙ୍ଗ ପତ୍ରକେ। ଏବେ ଆମେ ଏଥିରେ କିଛି ମସଲା ଆଡ୍ କର୍ମା। ଇନେ ନଉଛେଁ ହାଫ୍ ଚାମଚ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର, ଇନେ ନଉଛେଁ ଗରମ ମସଲା ହାଫ୍ ଚାମଚ, ଇନେ ନଉଛେଁ ଜିରା ପାଉଡର ହାଫ୍ ଚାମଚ, ତାର ସାଙ୍ଗେ 2 ପିଞ୍ଚ ମୁଇଁ ହଲ୍ଦି ନଉଛେଁ। ହଲ୍ଦି ଦେବାର ଦ୍ୱାରା ଆମର୍ ନାସ୍ତାରେ ବହୁତ ବଢ଼ିଆ କଲରଟେ ଆସବା। ହଲ୍ଦିକେ ଆପଣ ସ୍କିପ୍ ବି କରିପାରବେ। ସବୁ ମସଲାକେ ଦେଇ ସାରିଲା ପରେ ଇନେ ଆମେ ଭଲ ଭାବେ ଗୋଲେଇ ଦେମା। ଇନେ ଆପଣ ଧ୍ୟାନ ଦେବେ, ଆଲୁଟା ଗଦା ହେଇକରି ରହେସି, ତ ତାକେ ଆପଣ ଚାମଚରେ ଭଲ ଭାବେ ମିକ୍ସ କରିଦେବେ, ଆମର୍ ବେଟର ସାଙ୍ଗେ ଭଲ ଭାବେ ଟିକେ ଗୋଲେଇ ନେବେ। ଯଦି ଚାମଚରେ ଅସୁବିଧା ହେବା ତ ହାତରେ ବି ଆପଣ ମିକ୍ସ କରିପାରବେ। ଇନେ ଦେଖିପାରୁଥିବେ, ମୁଇଁ ଚାମଚରେ ମିଶେଇ ଦେଇଛେଁ। ଏବେ ଏଟାକେ ମୁଇଁ ଫେଟି କରି ରେଡି କରିଦେଇଛେଁ। ଏବେ ଆମେ ନାସ୍ତାଟାକେ ବନାବାର ଶୁରୁ କର୍ମା। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଇନେ ମୁଇଁ ଗ୍ୟାସରେ ଗୋଟେ ଛୋଟ କଢ଼େଇଟେ ବସେଇ ଦେଇଛେଁ। ଏବେ କଢ଼େଇରେ ଆମେ ତେଲ୍ ଦେଇଦେମା। ଗ୍ୟାସର ଫ୍ଲେମଟାକେ ଆପଣ ଲୋରେ ରଖିଥିବେ ଆଉ ତେଲକେ ଆପଣ ଭଲ ଭାବେ ଟିକେ ଚାରିଆଡ଼େ ବୁଲେଇ ଦେବେ। ଇନେ ବୁଲେଇ ସାରିଲା ପରେ ଏବେ ଆମେ ବେଟରରୁ 2 ଚାମଚ ଆମେ ଏଥିରେ ଦେଇଦେମା। ଆପଣ ଛୋଟ ବଡ଼ କରିପାରବେ, କିନ୍ତୁ ଛୋଟ ସାଇଜର କରବେ, ବହୁତ ବଢ଼ିଆ ହେସି। ଇନେ ଡୁଆଟା ମୋର୍ ଛୋଟଟା ଥିଲା କହିକରି ଦୁଇ ଡୁଆ ଦଉଛେଁ। ଯଦି ଆପଣଙ୍କର ଡୁଆ ଯଦି ବଡ଼ଟା ଥିବା ତ ଆପଣ ଗୋଟେ ଡୁଆ ଦେବେ। ତ ଇନେ ଦେଖିପାରୁଥିବେ, ଭଲ ଭାବେ ଟିକେ ରାଉଣ୍ଡ ସେପ୍‌ର କରିଦେବେ ଆଉ ତାକେ ଏବେ କଭର କରିଦେବେ। କଭର କରି କରି ଆମେ ତାକେ 2ରୁ 3 ମିନିଟ୍ ଆମେ ସିଝବାର୍ ଲାଗି ଛାଡ଼ିଦେମା। ତ ଇନେ 2 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେ। ଇନେ ଦେଖିପାରୁଥିବେ, ତଲ୍ ଫାଲଟା ସିଝି ଯାଇଛେ। ଏବେ ଆମେ ତାକେ ପଲଟେଇ ଦେମା। ଟିକେ ସିଝିଗଲା ପରେ ଆମେ ନାସ୍ତାଟାକେ ପଲଟେଇ ଦେମା। ଆଉ ପଲଟାଲା ପରେ ତାକେ ବିଲକୁଲ ବି ଟଚ୍ ନି କରବେ, କାଏଁଯେ କି ସେଟା ଟିକେ କଞ୍ଚା ରହେସି। ଆଉ ଉପରେ 1 ଚାମଚ ଆମେ ତେଲ୍ ଦେଇଦେମା। ତେଲ୍ ଦେଇ ସାରିଲା ପରେ ଆମେ ଫେର୍ ଥରେ କଭର କରିଦେମା। ଟିକେ ସିଝିଗଲା ପରେ ଆମେ ତାକେ ଫେର୍ ଥରେ ପଲଟେଇ ଦେମା। ତ ଇନେ ଦେଖିପାରୁଥିବେ, ଭଲ୍ ଭାବେ ସିଝି ଯାଇଛେ, ମୁଇଁ କଭର କରିଦେଇଥିଲି। ଆଉ ବହୁତ ବଢ଼ିଆ ଭାବେ ସିଝିଛେ ଦୁଇ ଫାଲଟା। ଇନେ ଦେଖିପାରୁଥିବେ, ଆମର୍ ନାସ୍ତା ବି ଭଲ୍ ଭାବେ ବନିକରି ରେଡି ହେଇଯାଇଛେ। ଏବେ ଆମେ ତାକେ କାଢ଼ିଦେମା। ତ ଇନେ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ଇ ନାସ୍ତା ବନାବାର୍ ଲାଗି ବହୁତ ସହଜ ଏ, କିନ୍ତୁ ବହୁତ ଟେଷ୍ଟି ଲାଗ୍ସି। ତ ଇନେ ଦେଖିପାରୁଥିବେ, ଗୁଟେ ନାସ୍ତା ବନିକରି ରେଡି ହେଇଯାଇଛେ, ତାକେ ଆମେ ଗୋଟେ ପ୍ଲେଟ୍ରେ ବାହାର କରିଦେମା। ଆଉ ସେମ୍ ପ୍ରୋସେସ୍ରେ ଆମେ ବାକିଟାକେ ବି ବନେଇଦେମା। ତ ଇନେ ତେଲ୍ ଦେଇ ଦେଇଛେଁ। ତେଲ୍ ଦେଲା ପରେ ଇନେ ଦୁଇ ଡୁଆ ମୁଇଁ ଆମର୍ ବେଟର୍କେ ଦେଇ ଦଉଛେଁ ଆଉ ତାକେ ରାଉଣ୍ଡ ସେପ୍ର କରିଦଉଛେଁ। ତ ଇନେ ଦେଖିପାରୁଥିବେ, ହାଲକା ପ୍ରେସ୍ କରିଛେଁ, ତାକି ଟିକେ ଆମର୍ ନାସ୍ତାଟା ଟିକେ ପତଲା ରହେବା, ତ ଖାଇବାର୍ ଲାଗି ବି ଭଲ୍ ଲାଗ୍ବା ଆଉ ବହୁତ ଜଲ୍ଦି ସିଝବା ବି। ତ ଇନେ ଦେଖିପାରୁଥିବେ, କଭର୍ କରିଦେଇଥିଲି ଆଉ ଇନେ ଭଲ୍ ଭାବେ ସିଝି ଯାଇଛେ। ତଲ୍ ଫାଲଟା ତ ପଲଟେଇ ଦେଇଛେଁ, ତେଲ୍ ଦେଇକରି କଭର୍ କରିଦେବି। ଇନେ ଆଉ 1 ମିନିଟ୍ ହେଇଯାଇଛେ। ଇନେ ଦେଖିପାରୁଥିବେ, ଆମର୍ ଆଉ ଗୋଟେ ନାସ୍ତା ବି ବନିକରି ରେଡି ହେଇଯାଇଛେ। ଇନେ ଦେଖିପାରୁଥିବେ, କେତେ କମ୍ ଟାଇମ୍ରେ ଆମର୍ ନାସ୍ତାଟା ବନି ଯାଉଛେ। ଆପଣ ଇଟାକେ ସକାଲେ ଖାଇପାରବେ, ଇଭିନିଂରେ ବି ଆପଣ ଖାଇପାରବେ। ତ ଇନେ ଦେଖିପାରୁଥିବେ, ଆମର୍ ନାସ୍ତା ସବୁଟା ବନିକରି ରେଡି ହେଇଯାଇଛେ। ଇନେ ଦେଖିପାରୁଥିବେ, ନାସ୍ତା ଆମର୍ କେତେ ବଢ଼ିଆ ଲାଗୁଛେ ଦେଖବାର୍ ଲାଗି, ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ବନସି। ତ ଆପଣ ବି ଥରେ ଜରୁର ଟ୍ରାଏ କରବେ। ତ ଆଜିର ମୋର୍ ରେସିପି ସରିଯାଇଛେ। ଆଶା କରୁଛେଁ ଆପଣକେ ଭଲ୍ ଲାଗିଥିବା। ଆପଣ ଇ ନାସ୍ତାକେ କେନ୍ସି ସସ୍ ସାଙ୍ଗେ ଖାଇପାରବେ, ଟମାଟର ସସ୍ ହଉ ୟା ତ ଚିଲି ସସ୍ ୟା ତ ଟମାଟର ଚଟନି ସାଙ୍ଗେ ବି ଖାଇବେ, ବହୁତ ବଢ଼ିଆ ଲାଗ୍ବା। ତ ଆଜିର ମୋର୍ ରେସିପି ସରିଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡ଼ିଓ ସାଙ୍ଗେ। Bye bye.